ଇଥିରେ ଆମର୍ ପେନ୍ ବସବା, ଯେନ୍ଟା ଆମର୍ ଇଣ୍ଡିଆନ୍ ପେନ୍ ବସବା। ତ ଇତାକେ ମୁଇଁ କାନ୍ଥିରୁ 20 ଇଞ୍ଚି, ରାଇଟ୍ ସାଇଡ୍ କାନ୍ଥିରୁ 20 ଇଞ୍ଚି ଛାଡ଼ିକିନା ରଖିଛେ, ଆର୍ ଯେନ୍ଟା ଆମର୍ ପଛର ଆଡ଼ୁ ଆଗକେ ମୁଇଁ ଫୁଟେ ରଖିଛେ। ତ ଇଟା ଆମର୍ ପେନ୍ ଏତ୍କିରେ ବସଲେ ମାନେ କମ୍ଫର୍ଟେବଲ୍ ହେଇକିନା ଜଣେ ମନୁଷ ବସି ପାରବା। ଆର୍ ଇଟା ହେଲା କମୋଡ଼ର ଏ, ଯେନ୍ଟାକି ମୁଇଁ ତାର୍ ପଛାଡ଼ୁ 10ରେ ରଖ୍ବି, ଯେନ୍ଟା କମୋଡ଼ ଆମର୍ ଠିକ୍ରେ ଲାଗ୍ବା, ଆର୍ ବସବା ଲାଗି ବି ଯେନ୍ଟା କମ୍ଫର୍ଟେବଲ୍ ଲାଗ୍ବା, କିଛି ପ୍ରୋବ୍ଲେମ୍ ନାଇଁ ହୁଏ। ତ ହେଥିଲାଗି ମୁଇଁ 4 ଇଞ୍ଚି ଏଥିରେ ପି ଟ୍ରାପ୍ ଲଗେଇଛେ, ଏଥିରେ ଏଲ୍ବୋ ଲଗେଇଛେ। ଆମ ପି ଟ୍ରାପ୍ ହଉଛେ ଯେନ୍ଟାକି ଆମର୍ ପେନ୍ ଥିରେ ଲାଗ୍ବା, ଆର୍ ଏଲ୍ବୋଟା ଯେନ୍ଟା ଲାଗ୍ବା, ଏଇଟା ଆମର୍ କମୋଡ଼ ଥି ଲାଗ୍ବା। ଆର୍ ତ ଏଇଟା ଗୁଟେ ଯେନ୍ ବାଥରୁମ୍ର ଗାଧବେ ହେଲା, ସେ ପାନିଟା ଏଇଥିରେ ଯିବା ନନି ଟ୍ରାପ୍ରେ। ତ ଏଇଟାକେ ମୁଇଁ ଟିକେ ତଳଟା ଟିକେ କାଟି ଦେଇଛେ, କାଏଁଥି ଲାଗି ନା ଇ ଫ୍ଲୋର୍ଟା ବେଶୀ ମସଲା କିମ୍ବା ବାଲି ଦେବାର୍ ଲାଗି ନାଇଁ ପଡ଼େ, କମ୍ ମସଲା ଟାଇଲ୍ରେ ବି ହେଇଯିବା। ଯେନ୍ଟାକି ଇଟାକେ ବି ମୁଇଁ କାଟି, ଯେନ୍ଟା ଆମର୍ କମୋଡ଼ ବସିଛେ, ତାକେ ବି ଦେଖୁନ୍, ମୁଇଁ ତଳ କଂକ୍ରିଟଟା ଫଟେଇ ଦେଇଛେ। ତ ଏଥିରେ କମ୍ ମସଲା ଲାଗ୍ବା ଆଉ କମ୍ ଖର୍ଚ୍ଚା ହେବା, ଯେନ୍ଟାକି ଟାଇଲ୍ ଲଗାବାର୍ ଲାଗି ଦିକ୍କତ୍ ନାଇଁ ହୁଏ। ମାନେ ବାଥରୁମ୍ଟା ଯେନ୍ତା ସେଇ ତରିକାରେ ହେବା, ଯେନ୍ତା ଗୁଟେ କଷ୍ଟମର୍କେ ଯେନ୍ତା ମାନେ ପ୍ରୋବ୍ଲେମ୍ ନାଇଁ ହୁଏ, ହେଥିଲାଗି ମୁଇଁ ତାକେ ଏନ୍ତା କରିଛେ। ତ ଏ ଦେଖୁନ୍, ଇଟା ଆମର୍ ହେଲା ବାଥରୁମ୍ର ପାଣି ଯେନ୍ଟା ଯିବା, ତାର୍ ହେଲା ନନି ଟ୍ରାପ୍ ଏଇଟା ଗୁଟେ ଲାଗିଛେ। ଆର୍ ଏନୁ ଗୁଟେ ବେସିନ୍ଟେ ଲାଗ୍ବା, ଯେନ୍ଟାକି ତାକେ ବି ମୁଇଁ କାଟି ଦେଇଛେ, ତାକେ ବି ତଳଟା କାଟି ଦେଇଛେ, ଯେନ୍ତା ଏଇଟା ତାର୍ ସାମ୍ନାଟା ଏ, ସାମ୍ନା ଗେଟ୍ଟା ଏ, ଯେନ୍ତା ଇଏ ଯେନ୍ତା ତାର୍ ଦେଖୁନ୍, ତଳଟା ପୁରାପୁରି ମିନିମମ୍ 2 ଇଞ୍ଚ ହାଇଟ୍ ଅଛେ। ତ ଯେନ୍ତା ପଛେ ଟାଇଲ୍ କଲେ ଇଆଡ଼କେ ଢାଲୁ ଦେଲେ ଯେନ୍ତା ଇତାର ଅସୁବିଧା ନାଇଁ ହୁଏ, ହେଥିଲାଗି ଇତାର ତଳଟା ବି ମୁଇଁ କାଟି ଦେଇଛେ, ହେଥିଲାଗି ତାକେ ଡାଉନ୍ରେ ବସେଇ ଦେଇଛେ। ଆର୍ ଗୁଟେ ହେଲା, ଆର୍ ଗୁଟେ ପଏଣ୍ଟ ଅଛେ ଆମର୍ କିଚେନ୍ ଥି, ଯେନ୍ଟାକି ଇଟା ସେ କିଚେନ୍ ଆଏ। କିଚେନ୍ ଥିରେ ବି ମୁଇଁ ତାର୍ ତଳଟା କାଟି ଦେଇଛେ, ଯେନ୍ତା ମାର୍ବଲ କିମ୍ବା ଟାଇଲ୍ ବସାଲେ ଅସୁବିଧା ନାଇଁ ହୁଏ। ତ ଇତାକେ ଇଛେନକା ଆମେ ଜାମ୍ ଦେମୁ, ହେଥିଲାଗି ଇତାରେ କଂକ୍ରିଟ୍ ବି ଗୁଳା ହେଇଛେ। ତ ଇତାକେ ଆମେ କେନ୍ତା ଜାମ୍ ଦେମୁ ଆପଣକେ, ତାପରେ ମୁଇଁ ଦେଖଉଛେ ଆପଣକେ, କେନ୍ତା ଆମେ ଇତାକେ ପଏଣ୍ଟକେ ଜାମ୍ ଦେବୁ। ଗୁଟେ ବାଥରୁମ୍ରେ ପାଇପ୍ କାମ କଲେ କେନ୍ତା ଜାମ୍ ଦେବେ ଆଉ କେନ୍ତା ଠିକ୍ ସେହି ତରିକାରେ ଯେନ୍ତି ଗୁଟେ କାମଟେ ହେବା କିମ୍ବା ଯେନ୍ତା ଗୁଟେ ଭଲ୍ ହେବା, ଯେନ୍ତା ଆପଣମାନେ ପଛେ ଯେନ୍ତା କିଛି ଲିକେଜ୍ ଫିକେଜ୍ର କିଛି ଅସୁବିଧା ନାଇଁ ହୁଏ, ଯେନ୍ତା ପଛେ କିଛି ଫ୍ୟୁଚର୍ରେ ପାଇପ୍ର ଦିକ୍କତ୍, ମାନେ ଭିତର କାମ କିଛି କରବାର୍ ଲାଗି ନାଇଁ ପଡ଼େ, ଯେନ୍ତା ଥରେ କଲେ କାମଟା ଠିକ୍ ତରିକାରେ ହେଇଯିବା। ତ ମୁଇଁ ତାକେ ଜାମ୍ ଦେବି, ତ ଆପଣଙ୍କୁ ମୁଇଁ ଜାମ୍ ଦେଇକିନା ଆପଣଙ୍କୁ ମୁଇଁ ଦେଖଉଛି କେନ୍ତା ଜାମ୍ ଦେବେ। ଦେଖା ଇଆଡ଼େ। ହଁ, ଇଆଡ଼ୁ 20, ହଁ, ଇଆଡ଼ୁ 20 ରଖ, ଇଆଡ଼ୁ ଫୁଟେ। ଫୁଟେ କର। ଟିକେ ଏଖାନେ ତେଢ଼ା କାଇଁ ରଖୁଛୁ? ତେଢ଼ା ରଖୁ ବୋଲେ ନାଇଁ। ହେଲା। ଫୁଟେ। ଫୁଟେ। ଫୁଟେ ଆଉ ବୋଲେ ନାଇଁ। ଏଇ ବାଟେ ଫୁଟେ। ଏଟାକେ ଆମେ ମସଲା ଦେଇକିନା ଜାମ୍ କରିଦେଉଛୁ, ଯେନ୍ଟାକି ଜାମ୍ ହେଲା ପରେ ଆଉ ହଲେ ନାଇଁ। ତ ଏଟାକେ ଆମକେ ବି ଜାମ୍ କରବାର୍ ଲାଗି ପଡ଼୍ସି। ତ ଜାମ୍ ନାଇଁ କଲେ ପଛେ ତ ଲେବୁଲ୍ ନାଇଁ ହୁଏ, ପେନ୍ ବି ବସେଇ ନାଇଁ ହୁଏ। ତ ଏଇଟା ପୁରା ଫୁଲ୍ ମଜବୁତ ଆଉ ଫିକ୍ସ ହେଇଯିବା, ପାଣି ଲିକେଜ୍ ନାଇଁ ହୁଏ। ଏବାଟେ ଟିକେ ଜାମ୍ ଦେବ। ଏବାଟେ ଟିକେ। କେନ୍ତା ନାଲେ ଜଣା ପଡ଼ବା ଯେ? ରହିଥା, ରଖିଦେଇଥ। 10। 10ର। ତେଢ଼ା ନାଇଁ। ଆଉ ଟିକେ ପଛକେ ନେ। ଏଲ୍ବୋ ପଛକେ ନେ। ହେଲା, ହେଲା। ହେଲା, ଜାମ୍ ଦେ। ଦେଖ, ଏଇ ସାଇଡ଼୍ କାଇଁ ଘିଚୁଛୁ, କାଣା କହିଥିଲି? ଯେନ୍ ବାଟେ ବେଶୀ ଫାଙ୍କା ଅଛି, ସେ ବାଟେ ଘିଚିବୁ। ନା, ସେଇଟା ଇଏ। ହେଲା। ତ ଭିଡ଼ିଓ ଲମ୍ବା କରିଦେବା, ପୁରାପୁରି ହେ ଆଡ଼କେ ଦେ, ପଛ ଆଡ଼କେ। ହେଟା ଆଗ ମସଲାଟା ହେଡ଼କୁ ଦେଇଦେ, ମସଲା ପେଲେଇ ଦେ। ହଁ, ହେଡ଼କୁ ପେଲା, ମସଲା ପେଲା। ହଁ, ବାସ୍, ବାସ୍, ବାସ୍। ତାପରେ ଫେର୍ ନା ମାର। ଏଡ଼େ ଏଡ଼େ ଗାତ ନାଇଁ କରବୁ କହିଲେ ମାନୁ ନାଇଁ। ପୁରାଲେ ଜାଣବୁ। ଫାଇନାଲି ଆମର କଂକ୍ରିଟ୍ ସବୁ ଜାମ୍ ହେଇଗଲା। ଦେଖୁନ୍, ମୁଇଁ ଇଟା ହେଲା ଆମର ଇଟା ଏଥିରେ ଇଣ୍ଡିଆନ୍ ପେନ୍ ବସବା, ଯେନ୍ଟା କି ମୁଇଁ କାନ୍ଥିରୁ ପଛାଡ଼ୁ ଆଗକେ ମୁଇଁ ଫୁଟେ ରଖିଛେ, ଆର୍ ଇ ରାଇଟ୍ ସାଇଡ୍ କାନ୍ଥିରୁ ଇତାର ସେଣ୍ଟରକେ 20 ଇଞ୍ଚ ରଖିଛେ। ଆର୍ ଇଟା ବି, ଇଟା ଯେନ୍ଟା କମୋଡ଼ ବସବା, ଇଟା ବି ସେମ୍ କରିଛେ। ଇତାର ଇଟା ଯେନ୍ଟା ଗୁଟେ କାନ୍ଥି ହେବା, ଯେନ୍ଟା ଆମର ପେନ୍ ବସବା, ତାର ଯେନ୍ଟା ଗୁଟେ ଷ୍ଟେପ୍ ହେବା, ଇନୁ ମୁଇଁ ଇତା 20 ଇଞ୍ଚ ରଖିଛେ, ଇତାର କାନ୍ଥିରୁ 10 ଇଞ୍ଚ ରଖିଛେ ଇତାର ସେଣ୍ଟରକେ। ତ ଏଥିରେ ଆମର କମୋଡ଼ ବସବା, ଏଥିରେ ଆମର ଇଣ୍ଡିଆନ୍ ପେନ୍ ବସବା, ଆର୍ ଇନୁ ଆମର ବାଥରୁମ୍ ପାଣି ଯିବା, ଆର୍ ଗୁଟେ ଇନୁ ଆମର ବେସିନ୍ଟେ ବସବା, ଯେନ୍ଟା କି ଆମର ପେଡିଷ୍ଟାଲ ବେସିନ୍ ଲାଗ୍ବା। ତ ଇନୁ ଗୁଟେ ପଏଣ୍ଟ ଦେଇଛେ, ଯେନ୍ଟା କି ଇଟା ବି କଂକ୍ରିଟ୍କେ ତଳେ ଫଟେଇକିନା ଦେଇଛେ, ଯେନ୍ଟା ମାର୍ବଲ ଟାଇଲ୍ ଲାଗଲେ ଯେନ୍ଟା ପଛେ ହାଇଟ୍ର ପ୍ରୋବ୍ଲେମ୍ ନାଇଁ ହୁଏ, ଯେନ୍ଟା ହାଇଟ୍ ହେଲେ ପଛେ କାଟବା ଲାଗି ପଡ଼୍ସି, ତ ହେନ୍ତା ଦିକ୍କତ୍ ନାଇଁ ହୁଏ। ତ ଆମର ଭିତର ଅଣ୍ଡରଗ୍ରାଉଣ୍ଡ 4 ଇଞ୍ଚି ପାଇପ୍ SWR fitting ସରିଗଲା, ହେଇଗଲା ଏତ୍କି। ତ ଇତାର ଫିଟିଂ ହେଲା ଏତ୍କି, ଏତ୍କିରେ ଆମେ କମ୍ପ୍ଲିଟ୍ କରସୁଁ। ତାପରେ ଆମର ଲାଟ୍ରିନ୍ର ପାଇପ୍ ୱାରିଂ ଏମାନକେ ହେବା, ଯେନ୍ଟା କି ଆମର ପଛେ କରମୁ। ତ ଫିଲହାଲ ଇଛିନକା ଆପଣମାନଙ୍କୁ ଏତ୍କି ମୁଇଁ ଜଣାବାର୍ ଲାଗି ଚାହିଁଲି, ଯେନ୍ଟାକି ଆପଣମାନେ 4 ଇଞ୍ଚର ପାଇପ୍ କେତେରେ କେନ୍ତା ବସା ହେସି, କେତେରେ ଜାମ୍ ଦିଆହେସି, ଇଣ୍ଡିଆନ୍ ପେନ୍ ଆର୍ କମୋଡ଼ କେତେ ଇଞ୍ଚରେ ରଖା ହେସି ଆଉ କେତେ ଇଞ୍ଚରେ ପାଇପ୍ ଜାମ୍ ଦିଆହେସି, ଆପଣମାନକେ ବତାଲି। ତ ନେକ୍ସଟ ପାଇପ୍ ୱାରିଂ କଲେ ଆପଣମାନଙ୍କୁ ଫେର୍ ଦେଖାମୁ।